ଫ୍ରେଣ୍ଡ, ମୁଇଁ ତପୋଧନ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆପଣମାନେ ଯଦି ଆମର୍ ଚ୍ୟାନେଲ୍କେ ପହେଲା କରି ଆସିଛନ୍ ବୋଇଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍। ମୁଇଁ ଆପଣମାନଙ୍କୁ ବତାମି କି ସୁଭଦ୍ରା ଯୋଜନାରେ ଆପଣମାନଙ୍କର ଯଦି ଆପଣମାନଙ୍କର ଯେନ୍ଟା କି ବ୍ୟାଙ୍କ ଖାତାର ପ୍ରୋବ୍ଲେମ୍ ଅଛେ, ତ ଆପଣମାନଙ୍କର ସେ ଲିଷ୍ଟଟା ଯେନ୍ଟା କି ଜାରି କରିଛନ୍ ସରକାର, ତ ସେଟା କେନ୍ତା କରି ଦେଖିପାରବେ, ଯେନ୍ଟା କି ପୁରା ଡିଟେଲ୍ସରେ ଷ୍ଟେପ୍ ବାଇ ଷ୍ଟେପ୍ କରି କରି ଯେନ୍ଟା କି ଆପଣମାନଙ୍କୁ ବତାମି, ତ ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖୁନ୍। ତ ସେଥିର୍ଲାଗି ଆପଣମାନେ ଯେକୌଣସି ଗୋଟେ କ୍ରୋମ୍ ବ୍ରାଉଜର୍କେ ଯିବାର୍କେ ପଡ଼ବା। ସେନୁ ଯାଇକରି ଆପଣମାନେ ସୁଭଦ୍ରା ଯୋଜନା ଯେନ୍ଟା କି ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ଆପଣଙ୍କ ସୁଭଦ୍ରା ଯୋଜନାର ଅଫିସିଆଲ୍ ୱେବସାଇଟ୍ ଯେନ୍ଟା କି ପଲେଇ ଆସ୍ବା, ସେନ୍କେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଗୋଟେ ଏନ୍ତା ଇଣ୍ଟରଫେସ୍ ଦେଖବାର୍କେ ମିଲବା। ତାରପରେ ତଲକେ ସ୍କ୍ରୋଲ୍ କରବେ। ସ୍କ୍ରୋଲ୍ କଲା ପରେ ଇନୁ ଦେଖୁନ୍, ବ୍ୟାଙ୍କ ଏସି ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା। ଇନୁ ଆପଣଙ୍କୁ ଡାଇରେକ୍ଟଲି କୁହାଯାଇଛେ କି ଆପଣଙ୍କର ବ୍ୟାଙ୍କରେ ଯଦି DBT process କି କାଣା କିଛି ପ୍ରୋବ୍ଲେମ୍ ଅଛି ବୋଇଲେ ଆପଣମାନଙ୍କୁ ଯେନ୍ଟା କି ବେନିଫିସିଆରୀ ଯେନ୍ଟା କି ଦେଖୁନ୍, ଇନୁ ନିର୍ଦ୍ଦେଶ ଦିଆଯାଇଛେ, ସୁଭଦ୍ରା ସହାୟତା ପାଇଁ ବେନିଫିସିଆରୀ ରିଜେକ୍ଟ ତାଲିକାରେ ଥିବା ହିତାଧିକାରୀମାନଙ୍କର ନିଜ ବ୍ୟାଙ୍କ ଆକାଉଣ୍ଟର ଆଧାର ଲିଙ୍କ୍ କରିବାକୁ ଅନୁରୋଧ। ଯେନ୍ଟାକି ଆପଣମାନେ ଆଧାର ଲିଙ୍କ୍ କରବାର୍କେ ଯେନ୍ଟାକି ଜରୁରତ ଅଛେ। ତ ଇନୁ ଆପଣଙ୍କର ନାଁ ଅଛେ କି ନାଇନ, କେନ୍ତା କରି ଚେକ୍ କରବେ? ଦେଖୁନ୍, ଇନୁ ଯେନ୍ ଜିଲ୍ଲା ଅଛେ, ଜିଲ୍ଲାରେ ଆପଣଙ୍କର ଜିଲ୍ଲା ଦେଇନୁନ୍। ଜିଲ୍ଲା ପରେ ଇନୁ ଯେନ୍ଟାକି ଆପଣମାନଙ୍କର ବ୍ଲକ୍ ଯେନ୍ଟା ଏ ସେଟା ଦେଇନୁନ୍। ତାରପରେ ଆପଣମାନଙ୍କର ଗ୍ରାମ ପଞ୍ଚାୟତ ଯେନ୍ଟା ଏ ସେଟା ଦେଇନୁନ୍। ତାରପରେ ଇନୁ ଦେଖୁନ୍ ଉପରେ କ୍ଲିକ୍ କରିନୁନ୍। କ୍ଲିକ୍ କଲା ପରେ ଆପଣମାନଙ୍କର ଯେନ୍ଟାକି ଏନ୍ତା PDF ଟି ଆସ୍ବା, ଇନକେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଏଇଟା ଡାଉନଲୋଡ଼୍ ହେଇଯିବା। ମୁଇଁ ଡାଉନଲୋଡ଼୍ କରି କରି ଆପଣମାନଙ୍କୁ ଦେଖେଇ ନଉଛେଁ। ଦେଖୁନ୍, ଇନୁ ଡାଉନଲୋଡ଼୍ ହେଇଗଲାନ। ଇନୁ ଆପଣମାନଙ୍କର ଯେନ୍ଟାକି ଭିଲେଜ୍ ପଲେଇ ଆସ୍ବା, ତାରପରେ ଆପ୍ଲିକେସନ୍ ID, name ପଲେଇ ଆସ୍ବା, ତାରପରେ ନେମ୍ ଆସ୍ବା, ତାରପରେ ଫାଦର କିମ୍ବା ହଜବେଣ୍ଡର ନାଁ ପଲେଇ ଆସ୍ବା, ତାରପରେ NPI status ଯେନ୍ଟା କି ଆପଣମାନଙ୍କର ଅଛେ, ଇନୁ ଆପଣମାନେ ଇନୁ ଦେଖିପାରବେ। ଇନୁ ଯେନ୍ଟାକି Aadhaar number is not available, ଆପଣମାନଙ୍କର ଯେନ୍ଟାକି ଆଧାର ନମ୍ବର ଇନୁ ନାଇଁ ହେଇପାରବାର୍। ତ ସେନୁ ଯାଇକରି ଆପଣମାନେ ଯେନ୍ଟାକି ଆଧାର ନମ୍ବର ଲିଙ୍କ୍ କରବାର୍କେ ପଡ଼ବା। ଏନ୍ତା ହିସାବେ ଆପଣମାନେ ଚେକ୍ କରିପାରବେ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହେଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରିଦଉନ୍।